Hello guys, welcome back in my new vlog. ତ କେନ୍ତା ଅଛ? ଭଲ୍ ଥିବ। ତ ଫାଇନାଲି ମୁଇଁ ବି ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫାଇନାଲି ଇଟା ଆଜିକା ପୂଜା ଗୁଟେ କରୁଥିଲୁ, ଯେନେ ଦେଖୁଥିବେ ରୁଦ୍ରାଭିଷେକ ପୂଜା କରୁଥିଲୁ। ତ ଇ ଭ୍ଲଗ୍‌ଟା ନା ଛାଣେ, ତ ଭ୍ଲଗ୍‌ଟା ଭଲ୍ ଅଛେ। ମୁଇଁ ବି ତ ସେ ପୂଜା ତ ବସିଥିଲି, ତ ଦେଖୁଥିବେ। ତ ଜହ ସୁଟ୍ कोई भी ନା ପାରେ, ଏତେ ସୁଟ୍ ହେଇଛେ ସବୁ ବତାମି ଭିଡ଼ିଓରେ। ତ ବିନତି ଯେତେ ବି ଭିଡ଼ିଓ ବି ସୁଟ୍ କରି ପାଇଛେଁ, ସେଟା ବି ଭଲ୍ ଅଛେ। ତ ଦେଖୁଥାଉନ୍, ଭିଡ଼ିଓ ଥି ବନି ରହୁନ୍। ତ ଫାଇନାଲି ଭିଡ଼ିଓକେ ଷ୍ଟାର୍ଟ କର୍ମା। ଗୁରସ୍‌କେ ଛାନି ଦିଅ। ତ ଫାଇନାଲି ଇଟା ପୂଜା ସରିଗଲାନ। ଦେଖୁଥିବେ, ଇଟା ଯିମା ଉପରକେ, ଯେନ୍ଟା କି ଉପରେ ବି ତୁଲସୀ ଗଛ୍ ପୂଜା କରବାର୍ ଅଛେ। ତ ଚାଲୁନ୍, ଉପରେ ବି କେନ୍ କାଣା କର୍ମା ଯେ ସବୁ ବତାମି ଭିଡ଼ିଓ ଥି। ଆଗକେ ଦେଖୁଥିବେ, ଇଟା ଯାଉଛନ୍। ତ ଆଗକେ ବି ଗଲେନ ସଭେ, ଦେଖୁଥିବେ। ତ ଭିଡ଼ିଓ ଥି ବନେ ରହୁନ୍, ଭିଡ଼ିଓକେ ଦେଖୁଥାଉନ୍। ତ ଫାଇନାଲି ଇଟା ପହଞ୍ଚି ଆସ୍ଲୁ ଉପରକେ। ଆଉ ଏନୁ ଦେଖୁନ୍, ଯେନ୍ଟା କି ତୁଲସୀ ଗଛ୍ ଅଛନ୍, ତାହାକୁ ବି ଏନୁ ପୂଜା ଟିକେ କର୍ମା। ଏଟା ବୋହୂମାନେ ଅଛନ୍, ଦାଦାମାନେ ବି ଅଛନ୍, ଆଉ ବାହ୍ମନ୍ ବି ଅଛନ୍, ଯେନ୍ଟା କି ପୂଜା କରୁଛନ୍। ତ ଦେଖୁଥ ଭିଡ଼ିଓକେ, ବତଉଛେଁ ସବୁ। ॐ पाशामगादिपतिगृहाणितं पादसमतुलसीदिव्य श्रीपादाब्जकरम् अर्घकरं वन्दास्ते आचमनीयं सदा नमः। चल, बोल दिया। तुलसी देवी गन्धोषधि वस्त्रेदं समर्पयामि।